ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ କି ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଆଜି ମୁଇଁ ସକାଲୁ ଗାଧି ଗୁଧା କରି ରେଡ଼ି ହେଇ ସାରିଲି ନା, ଆଉ ଦେଖୁନ୍ ଇଟା ମୋର୍ ଟିଉସନ୍ ଛୁଆମାନେ ଆସ୍ଲେ ନା, ଏମାନକେ ଟିଉସନ୍ ପଢ଼ଉଛେଁ। ଦେଖୁନ୍, ଆଜି ମୁଇଁ ଦିନ ସାରା କାଣା କାଣା କରମି ଯେ ସବୁ ଆପଣମାନକେ ଦେଖାମି। ଏ ପିଲେ, ହାଏ କର। ଦେଖୁନ୍, ସମସ୍ତେ ଏବେ ପଢ଼ି ଆସ୍ଲେନି ଛୁଆମାନେ। ଖରା ଲାଗି କେତେଟା ଛୁଆ ପଢ଼ି ନି ଆସ୍ବାର୍, ଆଉ କେତେଟା ଛୁଆ ମାମୁଁ ଘର୍ ମାନେ କେନ୍ତା ଗାଁ ମାନେ ଯାଇଛନ୍, ତ ଛୁଆମାନେ ନି ପଢ଼ି ଆସ୍ବାର୍, ଖାଲି ପାଞ୍ଚଟା ପଢ଼ି ଆସ୍ଛନ୍। ଏବେ ଖରା ଦିନ ହେଇଛେ ତ କେତେଟା ଭାଇ ଭଉଣୀ ମାନେ ଖରା ଲାଗି ପଢ଼ି ନି ଆସ୍ବାର୍, ଘରୁ ନି ବାହାରୁ, ଏନେ ତେନେ ନି ବୁଲି ବୁଲୁଛନ୍ ଆରୁ ନି ଆସ୍ବାର୍। ଆଉ କେତେଟା ଛୁଆ ମାମୁଁ ଘର୍ ଯାଇଛନ୍ ତ ନି ପଢ଼ି ଆସ୍ବାର୍, ଖାଲି ଇଟା ପାଞ୍ଚଟା ପଢ଼ି ଆସିଛନ୍। ପାଞ୍ଚଟା ଛୁଆକେ ପଢ଼ଉଛେଁ। କମ୍ ହେଲେ ବି ପଢ଼ାସି ନା, ଥରେ ଥରେ 18ଟା 20ଟା ହେଇଯାଏସନ୍, ହେ ସଙ୍ଗେ ପାଞ୍ଚଟା ହେଇଯାଏସନ୍, ମଝିନେ ବିଲକୁଲ୍ ନି ଆସୁଥାଇ ନା। ଟିଉସନ୍ ପିଲାମାନେ କେତେବେଲେ ବହୁତ୍ କେତେବେଲେ କମ୍ ଥିସନ୍ ଯେ ପଢ଼ଉଥିସି ବୋଲସି, ହେନ୍ତି ତ ମୋର୍ କିଛି କମେ ଧମେ ହେନ୍ତା ନେଇ ନା। ସ୍କୁଲ୍ ଯାଏସି ଶିଶୁ ମନ୍ଦିର୍କେ, ଆଉ ଇଟା ଟିଉସନ୍ ପଢ଼ଉଛେଁ। ଯେତେ ହେଲେ ବି ପଢ଼ାସି ନା, ଆର୍ ନେଇ କଲେ ହେବା କେଁ? କେନ୍ ତ କମାବାର୍ ଲୋକ୍ ନି ନା, ନିଜେ ତ ସବୁ କରବାକେ ପଡୁଛେ। 1500, 2000 ଟଙ୍କା ହେଲେ ବି ପଢ଼ଉଥିସି ବୋଲସି। ଟିଉସନ୍ ପଇସା ତ କେନ୍ ଦେସନ୍, କେନ୍ ନେଇ ଦିଅନ୍, ହେନ୍ତା କରସନ୍ ନା ଆମର୍ ଗାଁଥି। ଯେନ୍ତା ହେଲେ ଏବେ ସବୁ ଟିଉସନ୍ ପିଲାମାନେ ଘରକେ ଗଲେ ନା, ଆଉ ଇଟା ମୁଇଁ ରୁଟି କରୁଛେଁ। ରୁଟି କରମି ଆରୁ ଚାହା ସାଙ୍ଗେ ଖେଇଦେମି ନା। ମୁଇଁ ଏକ୍ଲା ଥିଲେ ଚାହା କି ଗୋରସ୍ରେ ଜାଣା ବି କରସି ଆର୍ ଖେଇଦେସି, ଦିନେ ଦିନେ ଚିନି ଥି ବି ଖେଇଦେସି ନା। ନିନି ଥିଲେ ହଁ ନି କରେ, ସେ ତରକାରୀ ବନେଇ ମାଙ୍ଗବା, ନାଇଁ ତ ଚଟନି କରବା, ଜାଣା କଲେ ବି ଚଟନି ବନେଇଦେ ବୋଲସି। ତ ମୁଇଁ ଏକ୍ଲା ଥିଲେ ଜାଣା ବି ଖେଇଦେସି ନା। ଆଉ ଏଇଟା ବେଶୀ ଖରା କରୁଛେ, ତ ଏବେ ଏଇଟା ଗ୍ଲୁକୋଜ୍ ଟିକେ ଗୁଲୁଛେଁ ପିଇବାର୍ ଲାଗି। ମକେ ବେଶୀ ଧଇଁ ସଇଁ ଲାଗ୍ସି, ମୋର୍ ଦେହ ଟିକେ ଭଲ୍ ନି ରହେ ଖରା ଦିନେ, ହେଥିର୍ ଲାଗି ଏଇଟା ଗ୍ଲୁକୋଜ୍ ପାଏନ୍ ପିଇନି। ତାପରେ ଏଇଟା ଭାତ୍ ତୁନ୍ ରାନ୍ଧ୍ନି। ଆଜି କିଛି କଞ୍ଚା ଶାଗ୍ ତୁନ୍ ନେଇ ଥେଇ ନା, ତ ମୁଇଁ ଚନା ଗୁଲା, ଆଲୁ ଭଜା, ପାପଡ଼ ଆଉ ଆଚାର୍ ସାଙ୍ଗେ ଭାତ୍ ଖେଇ ଦଉଛେଁ ନା। ଖରାକେ ମୁଇଁ ଶାଗ୍ ତୁନ୍ ବାହାରକେ ବେଶୀ କିଣି କିଣା ନେଇ ଯାଏ ନା, ଘର୍ ପାଖ୍କେ ଯଦି ବୁଲି ବୁଲା ଆନ୍ଲେ ଦେଖିଲେ କିଣସି। ଆଉ ଏବେ ଭାତ୍ ଖେଇ ସାର୍ନି ନା, ଆଉ ଇଟା ପାପଡ଼ କରମି। ଚଉଲ୍ ଦୁଇଟା ବାରିକେ ଏକା ବୁତରେଇଛେଁ ନା କରବାର୍ ଲାଗି, ବେଶୀ କଲେ ବହୁତ୍ ବେଲ୍ ଲାଗ୍ସି, ମୁଡ଼୍ ମୁଡ଼ା ଦୁଖ୍ବା ବୋଲିକରି ହେଥିର୍ ଲାଗି କମ୍ ଚଉଲ୍କେ ଇଟା ମୁଇଁ ଗ୍ରାଇଣ୍ଡିଙ୍ଗ୍ କରି ନେଉଛେଁ। ଆଉ ଗ୍ରାଇଣ୍ଡିଙ୍ଗ୍ କରମି ଆରୁ ଇଟାକେ ପାପଡ଼ କରମି, ଦେଖ୍ବେ ଆପଣମାନେ କେନ୍ତା କରମି ଯେ। ଏବେ ଗ୍ରାଇଣ୍ଡର୍ କରି କରି ମୁଇଁ ଚାଉଲ୍କେ ଆନ୍ନି ନା, ଆଉ ଏବେ ଭାପ୍ ଥି ଦେମି। ଆମର୍ ଘରେ ଗ୍ରାଇଣ୍ଡର୍ ନେଇ ନା, ଥିଲା ଯେ ସେଟାକେ ମୁଇଁ ମେକାନିକ୍କେ ଦେଇକିନି ସଜେଇ ମାଙ୍ଗବାର୍ ଲାଗି ନସି ଯାଇଥିଲା ଯେ, ତ ସେ ନେଇ ଦେବାର୍ ନା। ତ ମୁଇଁ ବେଶୀ ଗ୍ରାଇଣ୍ଡର୍ ବ୍ୟବହାର୍ ନେଇ କରେଁ। ଯଦି ଚକେଲ୍ କି ଇଡଲି କି କାଣା ବନାମି ବେଲେ ଗ୍ରାଇଣ୍ଡର୍ ଥିଲେ ବି ମୁଇଁ ସିଲ୍ ନେ ବାଟ୍ସି, ରୋବେନ୍ ଥି। ହେଥିନେ କଲେ ବହୁତ୍ ଭଲ୍ ଲାଗ୍ସି। ତ ମୁଇଁ ସିଲ୍ ଏକା କର୍ସି। କେତେବେଲେ ଥରେ ଅଧେ ମୋର୍ ଭାଉଜ ଘରେ ଗ୍ରାଇଣ୍ଡର୍ ଥି କର୍ସି। ଏବେ ଦେଖୁଥିବେ, ଏଇଟା ପାଏନ୍ ତପି ଗଲାନ, ଡବକି ଯାଉଛେ। ତ ଏବେ ଗିନାନେ ତେଲ୍ ଟିକେ ଦେଇଦେନି ଆଉ 1 ଚାମଚ ସେ ଚାଉଲ୍ ବାଟିଥିଲା ପିଠକେ ଦେଇଦେନି ଆଉ ସେଟାକେ ଢାବି ଦେନି। ତ 1 ମିନିଟ୍ ବି ନି ଲାଗେ, ହେଇଯାଏସି ନା। ଦେଖୁନ୍, ଏଇଟା ଗିନାରେ ହେଇଗଲାନ, କାଢ଼ି କରି ରଖିଛେଁ ଯେ। ତାପରେ ଏଇଟାକେ ଚାମଚରେ ଏନ୍ତା କରି ଖୁଲମା। ଏଇଟା ଦେଖିପାରୁଥିବେ କେନ୍ତା ଖୁଲୁଛେଁ ଯେ, ଢାବି ଯାଇଛେ ହାତ୍। ତ ଏଇଟା ଚାମଚରେ ତରା ତରା ଖୁଲିଦେଲେ ଏନ୍ତା ଗୋଲ୍ ହେଇକରି ହିଟି ଯାଏସି। ଆଉ ଆପଣମାନେ ଯଦି କରବାକେ ଚାହୁଁଛନ୍ ବେଲେ କରବେ, ଭଲ୍ ଲାଗ୍ସି, ସହଜ୍ ହେଇଯାଏସି ନା। ଯଦି ଆମେ ଘାଣ୍ଟି କରି ରୁକାମୁ ବେଲେ, ବର୍ଷା ବର୍ଷି ହେଇଗଲେ ଖରାପ୍ ହେଇଯାଏସି, ଆର୍ ଇନ କଲେ ବର୍ଷା ହେଇଗଲେ ଘରେ ରଖିଦେଲେ ବି ଶୁଖିଯାଏସି। ଆଉ ଦେଖୁନ୍, ଇଟା ମୁଇଁ ରାତିରେ କପଡ଼ା କାଟୁଛେଁ। ମୋର୍ ଫୁରସତ୍ ନେଇ ଥାଏ ନା। ମୁଇଁ ମୋର୍ ଦେହ ଭଲ୍ ଥିବା ବେଲେ ମୁଇଁ କାଣା କାଣା କରୁଥିସି, ଆର୍ ଦେହ ଖରାପ୍ ଥିଲେ ଶୁଇଥିସି। ତ ଭିଡ଼ିଓ କରବାର୍ ମକେ ବହୁତ୍ ଇଚ୍ଛା ଲାଗ୍ସି, ଭିଡ଼ିଓ କରିଥିଲେ ବି ଏଡ଼ିଟିଂ କରି ନେଇ ପାରେ। ତା ବେଲେ କାମ୍ ବେଶୀ ଥିସି, କେତେବେଲେ ସିଲାସି, ଆଉ ଯଦି ଟାଇମ୍ ଟିକେ ମିଲବା ଆଉ ମୋର୍ ଦେହ ଭଲ୍ ଥିବା ବେଲେ ଘରର୍ ଚାଉଲ୍ ଫୁନବା ଥିବା ଚାଉଲ୍ ଫୁନମି, ଦାଏଲ୍ କରମି, ତାପରେ ଘର୍ ଦୁଆର୍ ଟିକେ ଅସନା ହେଇଯାଇଥିବା ବେଲେ ସଫା କରମି। ଘର୍ ଦୁଆର୍ ଟିକେ ସଫା ଥିଲେ ମକେ ଭଲ୍ ଲାଗ୍ସି। ତ ହେନ୍ତା ଭଲ୍ ନାଇଁ ଲାଗୁଥିଲେ ଘର୍ ଦୁଆର୍ ବି ସଫା କରି ନାଇଁ ପାରେ ବନେଇ କରି। ଆଉ ଯଦି ଯେନ୍ ଦିନ ଭଲ୍ ଲାଗ୍ବା ବେଲେ ଦେଖ୍ସି ଘର୍ ଦୁଆର୍ ଟିକେ ଭଲ୍ ନାଇଁ ନା ବୋଲ୍ମି, କେନ୍ ଅନ୍ଧାର୍ ଟିକେ ଲାଗିଥିବା ବେଲେ ସଫା କରିଦେସି। ଆଉ ପାଖେ ପାଖେ ନିଜର୍ ଲୋକମାନେ ଦେସନ୍ ନା ସିଲାବାର୍ ଲାଗି, ମୁଇଁ ତ ବାହାର ଲୋକର୍ଟା ନାଇଁ ସିଲେଁ। ମୋର୍ ବହେନ୍ ମାନଙ୍କର୍ଟା, ମୋର୍ ମା'ଟା, ଆଉ ସେ ମୋର୍ ବହେନ୍ ଘରେ ନିନି ମାନେ ଏଟା ସିଲେଇ ଦବୁ ବୋଲି କହେସନ୍ ଯେ ସିଲେଇ ସିଲା ଦେସି। ଆର୍ ରଖିଥିସି, ରଖିଥିସି, ମାସେ ବି ରଖିଦେଥିସି ଆନିଦେଲେ। ଆଉ ଯେବେ ଫୁରସତ୍ ହେଲେ ସିଲେଇ ଦେସି। ତ ଏଇଟା ଆଜି ଭଲ୍ ଲାଗୁଥିଲା ଯେ ସକାଲେ ଭଲ୍ ଲାଗୁଥିଲା ଯେ ଚାଉଲ୍ ଟିକେ ବତରାନି ଆଉ ପାପଡ଼ ଦୁଇଟା ବାହିର୍ କରିଦେନି। ବେଶୀ ନାଇଁ କରା ବଏନି, ବେଶୀ ଖରା କଲେ ମୁଡ଼୍ କାନ୍ ଦୁଖିଲେ କାଁ କର୍ମି ବୁଆ। ଆର୍ କମ୍ କେ ଏକା ଏଟା ବତରାନି ଆର୍ କନି। ଆର୍ ତାପରେ ଟାଇମ୍ ଟିକେ ମିଲଲା କେ, ଭଲ୍ ଲାଗୁଥିଲା ଆଜି ଯେ ଏଇଟା ଡ୍ରେସ୍ ଗୁଟେ ସିଲଉଛେଁ। ଏଟା ମଇଦାନର୍ 3 ବାଜିଛେ, ଏଇଟା ଡ୍ରେସ୍ କାଟୁଛେଁ। ଆଉ ଦେଖିପାରୁଥିବେ, ଏଇଟା କରୁଛେଁ ଯେ ବହିନି ଏକା କରସି। ଆମର୍ ଘରେ ଏନ୍ତା ନେଇନ କପଡ଼ା କାଟବା ସୁବିଧା, ତ ମୁଇଁ ଯେନ ରାନ୍ଧସି, ହେନ ଟିଉସନ୍ ପଢ଼ାସି, ହେ ପାଖେ ସିଲାସି ସବୁ। ଏବେ କପଡ଼ା କାଟି ସାରନି ନା ତ ସିଲଉଛେଁ। ଏଟା ଅସ୍ତର୍ ଲଗାଲା, ଏଟା ସୁଟିଂ ନି କରି ନା, ଅସ୍ତର୍ ଲଗେଇ ସାରନି ନା ଅଧା, ଆଉ ତାପରେ ଏଟା ଟିକେ ସିଲେଇ ସିଲା ଦଉଛେଁ। ଆଉ ଦେଖୁନ୍ କାଣା କାଣା କରୁଛେଁ ଯେ ମୁଇଁ ବହୁତ ପରିଶ୍ରମ କରସିଁ, ହେଲେ ମତେ ବେଶୀ ପଇସା ନେଇ ମିଲେ। ସ୍କୁଲ ଯାଏସିଁ, ଏଇଟା ସିଲାସିଲି କରସିଁ। ମୋର୍ ଦେହ ବନେ ନେଇ ରହେ, ବନେ ଯେବେ ଟିକେ ବନେ ଲାଗ୍ବା ବେଲେ ବି ସିଲେଇ ପକାସି ନା। ନି କଲେ ତ ହେ ନାଇଁ। ନିନି ମୁଇଁ ଦୁଇ ଜଣ ଅଛୁଁ ତ ନିନି ଭଲସେ ପଢ଼ବା କି କାଣା, ତ ତାର୍ ଲାଗି କିଣି କିଣା ଦେମି ବଲସି। ଆଉ ବହୁତ ସେ ମଇଦାନେ 3 ବଜେ କାଟଲାଟା ପୁରା ସନ୍ଧ୍ୟା ହେଇଗଲା, ରାତି 6 ବଜେ ଆଡ଼େ ଏଇଟା ମୁଇଁ ରେଡ଼ି କରନି। ଆଉ ତାପରେ ଏଇଟା ଆଉ ଗୁଟେ ଛୁଆ ଇ ପାଖର୍ ତାର୍ ସ୍କୁଲ ଡ୍ରେସ୍ ଆନିଦେଇଥିଲା। ତ ଏଇଟା ରାତିନେ ଭାତ୍ ଭତା ଖେଇ ସାରନି, ଗିନା ଖୁରି ମାଜିଦେନି। ଆରୁ ନି କଲେ ତ ନି ହୁଏ ବଇନି। ଆରୁ ମତେ କେତେବେଲେ ଭଲ୍ ଲାଗ୍ସି, କେତେବେଲେ ଭଲ୍ ନାଇଁ ଲାଗେ। ଇଛନ୍ ଭଲ୍ ଲାଗୁଛେ, କାଟି କୁଟା ଦେଇଥିସି, କାଟିଦେଲେ ଚପକିନା ସିଲେଇ ହେବା ବେନି। ଆରୁ ଏଇଟାକେ କାଟୁଛେଁ, ପୁରା ରାତି 10 ବାଜିଗଲାନା। ଡ୍ରେସ୍ ସବୁ ସିଲେଇ ସାରିଲାକେ ଖାନା ପିନା କନି, ଗିନା ଖୁରି ମାଜନି, ତାର୍ପରେ ମୁଇଁ ଏଇଟା କପଡ଼ା କାଟନି। କପଡ଼ା କାଟି ସାରବାକେ ପୁରା 10, 10:30 ହେଇଯାଇଥିଲା ନା। ତ ଆପଣମାନେ ଭିଡ଼ିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖିଲେ, ତ ଭିଡ଼ିଓକେ ଟିକେ ଲାଇକ୍ କରିଦଉନ୍ ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ଆପଣମାନେ ସାହାଯ୍ୟ କଲେ ହିଁ ମୁଇଁ ନିଶ୍ଚୟ ଆଗକେ ଯିମି। ଆପଣମାନେ ମତେ ଟିକେ ସାହାଯ୍ୟ କରୁନ୍ ଆଉ ଭିଡ଼ିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦଉନ୍। ଆପଣମାନେ ଭିଡ଼ିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖିଲେ, ଆପଣମାନଙ୍କୁ ଧନ୍ୟବାଦ।